2024 ମସିହା ଡିସେମ୍ବର 8 ତାରିଖ ଆମର୍ ଲୋକପ୍ରିୟ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଜ୍ଞା ସହେଲାର ଇଛାପାଲି ପଡ଼ିଆକେ ଯେନ୍ ଚାଷୀମାନକୁ 800 ଟଙ୍କା ବୋନସ୍ ଦେବାର୍କେ ଆସିଥିଲେ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ସେହି ସମୟକେ ବିଭିନ୍ନ ଅଞ୍ଚଳରୁ ଯେନ୍ ମା ମାଉସୀ ମାନେ, ନବଯୁବକ ଭାଇ ବହେନ, ବଡ଼ ବଡ଼ଖା ମୋର୍ ମାନ୍ତା ଲୋକଙ୍କର ଯେନ୍ ସମାଗମଟେ ଛୁଟିଥିଲା ଯେ ମୁଖ୍ୟମନ୍ତ୍ରୀ ଚାଷୀମାନଙ୍କର ଲାଗି ଆଜ୍ ଯେନ୍ 800 ଟଙ୍କା ଘୋଷଣା କରୁଛନ୍, ବହୁତ ଖୁସିରେ ଲୋକ ବିଭିନ୍ନ ଅଞ୍ଚଳରୁ ଆସିଥିଲେ ସହେଲାର ଇଛାପାଲି ପଡ଼ିଆକେ। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ସେ ସମୟକେ ଗୁଟେ ଅଘଟନଟେ ଘଟିଛେ, ଯେନ୍ଟା କି ଆପଣ ମାନଙ୍କର ଜାନବାର୍କେ ଆଜକା ମତେ ଠିଆ ହେବାର୍କେ ପଡ଼ଲା, ସତ୍ୟତା ଲୋକଲୋଚନକେ ଆନବାର୍କେ ପଡ଼ଲା। ସେହି ସମୟରେ ସରକାର ସବୁ ଖର୍ଚ୍ଚ ବହନ କରିଥିଲେ, ଗାଡ଼ି ମଟର, ଖାଇବାର ପିଇବାର ସବୁ ସରକାରୀ ଖର୍ଚ୍ଚ ହେଇଥିଲା, ସରକାର ଦେଇଥିଲେ। କିନ୍ତୁ ବରଗଡ଼ ଜିଲ୍ଲାର ବିଭିନ୍ନ ମିଲ୍ ମାନକୁ 1 କୋଟି ଟଙ୍କାର ଚାନ୍ଦା ଆଦାୟ ହେଇଛେ। ସେ ଚାନ୍ଦାଟା କିଏ ଆଦାୟ କରିଛେ, ସେହି ଜିନିଷଟା ଇଟା ମୁଇଁ ନାଇଁ କହେବାର୍, ମୋର୍ ପ୍ରିୟ ଦର୍ଶକ ବନ୍ଧୁ। ଖୁଦ୍ ବର୍ତ୍ତମାନର ଖାଦ୍ୟ ଯୋଗାଣ ମନ୍ତ୍ରୀ, ଭାରତୀୟ ଜନତା ପାର୍ଟିର ଶାସକ ଦଲର ଯେ ଖାଦ୍ୟ ଯୋଗାଣ ମନ୍ତ୍ରୀ ଅଛନ୍ କୃଷ୍ଣଚନ୍ଦ୍ର ପାତ୍ର ଆଜ୍ଞା, ସେ ଆଜ୍ଞା ଇଟା ତଦନ୍ତ ନିର୍ଦ୍ଦେଶ ଦେଇଛନ୍। ଆପଣ ମାନଙ୍କର ସାମ୍ନାରେ ମୁଇଁ ପେପର କଟିଂ ଭିଜୁଆଲ ରଖୁଛେ, ଦେଖିନୁ ଯେ ଇଥିର୍ ତଦନ୍ତ କରାଯାଉ। ସରକାର ଯେହେତୁ ପବ୍ଲିକ ଲାଗି ଯେନ୍ ଖର୍ଚ୍ଚ ହେଇଛେ, ସରକାରୀ ଖର୍ଚ୍ଚରେ ହେଇଛେ, କିନ୍ତୁ କାହାର ସ୍ୱାର୍ଥ ଲାଗି 1 କୋଟି ଟଙ୍କା ମିଲର୍ସ ମାନଙ୍କରନୁ ଚାନ୍ଦା ଆଦାୟ କରାଯାଇଛେ? ସେ ଚାନ୍ଦାଟା କାହାର ଅର୍ଡରରେ, କାହାର ଆଦେଶରେ ଚାନ୍ଦା ଆଦାୟ ହେଇଛେ ଆର୍ କିଏ ସେ ଚାନ୍ଦା ଆଦାୟ କରିଛେ, ସେଟା ତ ଗୁଟେ ତଦନ୍ତ ସାପେକ୍ଷ, ମନ୍ତ୍ରୀ ସ୍ତରୀୟ ତଦନ୍ତ କରାଯାଉ ବୋଲିକିରି ନିଜେ ଖାଦ୍ୟ ଆର୍ ଯୋଗାଣ ମନ୍ତ୍ରୀ ତଦନ୍ତ ନିର୍ଦ୍ଦେଶ ଦେଇଛନ୍। ସେ ତଦନ୍ତଟା କାଣା ହେଲା, କେନୁ ବାଟ ବଣା ହେଇଗଲା, ପବ୍ଲିକ ସାମ୍ନାରେ ଆସି ନାଇଁ ପାରଲା। କାଁ କରି ଆସି ନାଇଁ ପାରଲା? ପବ୍ଲିକ ଜାନବାର୍କେ ଚାହୁଁଛନ୍। ଲୋକଙ୍କର ମନ ଭିତରେ ଗୁଟେ ପ୍ରଶ୍ନବାଚୀ ସୃଷ୍ଟି ହଉଛେ, ଯେହେତୁ ମନ୍ତ୍ରୀ ଇଥିର୍ ତଦନ୍ତ ନିର୍ଦ୍ଦେଶ ଦେଇଛନ୍, ପ୍ରକୃତରେ ଦୋଷୀ କିଏ? ଇ ଜାଗାରେ ମୁଇଁ ଆର୍ ପଦେ କହେବାର୍କେ ଚାହୁଁଛେଁ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ଯେନ୍ ମିଲ୍ ବାଲେ ବି ପଇସା ଦେଇଛନ୍, ଲକ୍ଷ ଲକ୍ଷ ଟଙ୍କା ଚାନ୍ଦା ଦେଇଛନ୍, କେନ୍ କେନ୍ ଲୋକମାନେ ତାକର୍ ମିଲ୍କେ ଯାଇକରି ଚାନ୍ଦା ଅସୁଲ କରିଛନ୍। ଆର୍ ଯଦି ଗୁଟେ ମିଲର୍ସଟେ ଚାନ୍ଦା ଦଉଛେ ପାର୍ଟିକେ, ସେ କାହାରନୁ ଅସୁଲ କରବା ସେ ପଇସା? ଚାଷୀ ମାନଙ୍କରନୁ ସିଧାସଳଖ ପଇସା ଅସୁଲ ହେବା, କଟନୀ ଛଟନୀ ହେବା, ବିଭିନ୍ନ ପ୍ରକାରର ଖରାପ କାମ କରି କରି ମିଲର୍ସ ବାଲେ ସେ ପଇସା ସିଧାସଳଖ ଚାଷୀନୁ, ପବ୍ଲିକନୁ ହିଁ ଅସୁଲ କରବେ। କାହାର ସ୍ୱାର୍ଥ ଲାଗି 1 କୋଟି ଚାନ୍ଦା ଅସୁଲ ହେଇଛେ ଆର୍ କିଏ ଅସୁଲ କରିଛେ, ଇଟା ତଦନ୍ତ ସାପେକ୍ଷ। ଆର୍ ଇ ଜିନିଷ ସମାଜର ସାମନାକେ ଆସବାର ଜରୁରୀ ଅଛେ। ପ୍ରତ୍ୟେକ ମିଲ୍ ନିକେ ଯାଇକରି ଆମର ଟିମ୍ ପଚରାବା ଯେ କିଏ ନେଇଛେ ଚାନ୍ଦା, ପ୍ରକୃତ ସତ୍ୟାସତ୍ୟ କାଣେ। ଯେନ୍ଟା କି ଆମର ଗାଁ ବିଶିପାଲି ଗୁଟେ କପିଲେଶ୍ୱର ରାଇସ୍ ମିଲ୍ ବୋଲିକରି ଅଛେ, ସେନୁ ବି ଚାନ୍ଦା କଲେକ୍ସନ ହେଇଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେନ୍ ମାନେ 25 ବର୍ଷର ନେତା ହଉ ବୋଲଛନ୍, ନିଜର ଫଟଫଟି ତୁ ନିଜର ଗାଡ଼ି ମଟରରେ ଆଜ୍ ଦିନ ତକ୍ ଗୁଟେ ବ୍ୟକ୍ତିକେ ବି ବସେଇ କରି ନୁହେଁ ନେଇ ପାରନ୍ତେ, ନିଜେ ନିଜକେ ଗୁଟେ MLA ବୋଲିକରି ଭାବବାର ଲୋକ, ସେମାନେ ବି ଏଥିରେ ସଂଶ୍ଳିଷ୍ଟ ଥିବାର ବିଶ୍ୱସ୍ତ ସୂତ୍ରରୁ ଜଣା ପଡୁଛେ। ସେ ପଇସା କାହାର ନିକେ ଗଲା, କିଏ ନେଲା? ସରକାର ଯେହେତୁ ସବୁ ଖର୍ଚ୍ଚ ବହନ କରିଛନ୍, ସେ ପଇସାଟା କାହାର ପକେଟକେ ଗଲା, ଇଟା ବି ପବ୍ଲିକ ମହଲରେ ଜାନବାରକେ ସମସ୍ତେ ବୁଦ୍ଧିଜୀବୀ ମହଲରେ ଗୁଟେ ବିସ୍ମୟ ପ୍ରକାଶ ସୃଷ୍ଟି ହେଉଛେ। ଲୋକ ଜାନବାରକେ ଇଚ୍ଛୁକ ଅଛନ୍। ମନ୍ତ୍ରୀ ଯେନ୍ ତଦନ୍ତ ନିର୍ଦ୍ଦେଶ ଦେଇଛନ୍, ସେ ନିର୍ଦ୍ଦେଶଟା କାଁ ହେଲା ଯେ ବାଟ ବଣା ହେଇଗଲା? ଆର୍ ଯଦି ତଦନ୍ତ କରିଛନ୍, ସେ ରିପୋର୍ଟ କାଁ କରି ସାର୍ବଜନୀନ କରା ନାଇଁ ଯିବା? ଇଟା ଗୁଟେ ବିଷୟ ଗଲା। କାଲି ମୁଇଁ ଗୁଟେ ଟପିକ ଉଖରେଇଥିଲି ଆପଣ ମାନଙ୍କର ଜାନବାର ଲାଗି ଯେ ଦିନର ଦୁଇପହରେ ଓଡ଼ିଶାର ଯେନ୍ତା ସର୍ବବୃହତ ଗେଟ୍ ସହେଲା ଲୁହୁରା ଚଟିର ଗେଟ୍, ଲକ୍ଷ ଲକ୍ଷ କୋଟି କୋଟି ଟଙ୍କାର, ଦିନର ଦୁଇପହରେ JCB ଡାକି କରି, କ୍ରେନ୍ ଡାକି କରି ସେ ଜିନିଷକେ ନେଇକରି ବିକ୍ରି କରା ହେଇଛେ। ପୋଲିସକେ ପଚରାଲେ ପୋଲିସ କହୁଛେ ଆମେ କିଛି ନାଇଁ ଜାନି, କିନ୍ତୁ ଜାନଲା କିଏ ଆର୍ ନେଲା କିଏ? ଇଟା କେନ୍ ମାନେ ଏଇ ପ୍ରକାରର କାମ କରୁଛନ୍? ଇହାଦେ ଲୋକଙ୍କର ମନ ଭିତରେ ଗୁଟେ ଭୟର ବାତାବରଣ ସୃଷ୍ଟି ହେଇଛେ, ଯେନ୍ଟା କି ଲୁହୁରା ଚଟି ସହେଲା ସ୍ଥିତ ଲୁହୁରା ଚଟିର ଯେନ୍ ଗେଟ୍, ଛତିଶଗଡ଼ ଆର୍ ଓଡ଼ିଶାକେ ଯେନ୍ ବର୍ଡରରେ ଯେନ୍ ଗେଟ୍ ଥିଲା, ଗେଟ୍ ଉଠିଗଲା ପରେ ସେ ଗେଟ୍କେ ଯେନ୍ ଚୋରି ହେଇଛେ, ସେଟା କିଏ କିଏ ନେଇଛନ୍, ସେ କାମ କେନ୍ ମାନେ କରିଛନ୍, ମିଲ୍ ନୁ ଚାନ୍ଦା କେନ୍ ମାନେ ଅସୁଲ କରିଛନ୍, ଏଥିର୍ ସିଧାସଳଖ ତଦନ୍ତ କରାଯାଉ। ଆମେ ତ ନିଜେ ମୋର୍ ବିଚାରଧାରା ଇଟା କହୁଛେ ଯେ ଲୋହରା ଚଟି ଯେନ୍ ସହେଲାର ଗେଟ୍ ଚୋରି ଘଟଣା, ସିଏମ ଅଫିସ କେ, ସିଏମ ଗ୍ରିଭାନ୍ସ ସେଲ୍ କେ ନିଶ୍ଚିତ ଭାବେ ଆଜକା ଇମେଲ କରାଯିବା। ଇମେଲ ଜରିଆରେ ଜଣାଯିବା, ଲୋକଲୋଚନ କେ ସତ୍ୟତା ଆସୁ, କେନ୍ ମାନେ ସେଥିରେ ସଂଶ୍ଳିଷ୍ଟ ଅଛନ୍, କେନ୍ ମାନେ ଜଡ଼ିତ ଅଛନ୍, କାହାର ସ୍ୱାର୍ଥ ଲାଗି ଚୁରା ହେଇଛେ। ଯେନ୍ଟା ସରକାରୀ ସମ୍ପତ୍ତି ହେ, କିଏ ସେଥିର୍ ଲୁଟତରାଜରେ ସାମିଲ ଅଛେ, ପବ୍ଲିକ ଜାନବାର କେ ଇଚ୍ଛୁକ। କେନ୍ ମାନେ ଇ ପ୍ରକାରର ଧର୍ତ୍ତବ୍ୟ ଅପରାଧ କରୁଛନ୍, ସେ ଅପରାଧୀ ମାନେ ଲୋକଲୋଚନ କେ ଆସୁନ୍, ଲୋକ ଦେଖୁନ୍ ତାହାକୁ। ଯେନ୍ ଭଦ୍ରମୁଖା ପିନ୍ଧାଧାରୀ ମାନେ ଇ ପ୍ରକାରର କର୍ତ୍ତବ୍ୟ କରୁଛନ୍, ପବ୍ଲିକ ସାମନା କେ ସେମାନେ ଆସବାର ଜରୁରୀ ଅଛେ। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ରାତିର୍ 9 ବଜେ ଯେନ୍ଟା ପୃଥିବୀ ଇତିହାସରେ ପ୍ରଥମ ଘଟଣା ସୃଷ୍ଟି ହେଇଛେ, ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଗୁଟେ ଭାରପ୍ରାପ୍ତ ଅଧିକାରୀକେ, ଗୁଟେ ଥାନା ଅଧିକାରୀକେ ରାତିର୍ 9 ବଜେ ଟ୍ରାନ୍ସଫର ଲେଟର ଧରାବାରଟା, ସହେଲା ଲୁହୁରା ଚଟିରେ ଯେନ୍ ଲୁହା ସାମଗ୍ରୀ, ଦାମୀ ଦାମୀ ମୂଲ୍ୟର କମ୍ପ୍ୟୁଟର ଚୋରି ହେବାର ଘଟଣା ହଉ, ମୁଖ୍ୟମନ୍ତ୍ରୀ ଯେନ୍ ଆସଲେ, ସେ ସମୟରେ ସରକାର ଯେହେତୁ ସବୁ ଖର୍ଚ୍ଚ ବହନ କରିଛନ୍, ମିଲର୍ସ ମାନଙ୍କରନୁ 1 କୋଟି ଟଙ୍କାର ଅସୁଲ କରବାର ଘଟଣା ହଉ, ଇ ସବୁ କଥା ଲୋକଲୋଚନରେ ଆସବାର ଜରୁରୀ ଅଛେ। ଯେହେତୁ ଲୋକମାନଙ୍କର ବିଶ୍ୱାସ, ଆସ୍ଥା ଭାଜନ ପ୍ରକଟ କରି କରି ଗୁଟେ ନୂଆ ସରକାର ବସେଇଛନ୍। 25 ବର୍ଷର କଳା ବାଦଲ ହଟିଛେ ବିଜୁ ଜନତା ଦଳର, ଆର୍ ଲୋକଙ୍କର ଯେନ୍ ବିଶ୍ୱାସ ଭାଜନ ହେଇକରି ଭାରତୀୟ ଜନତା ପାର୍ଟି ବର୍ତ୍ତମାନ ଶାସକ ଦଳରେ ଅଛେ ଓଡ଼ିଶାରେ। ମୋର ପ୍ରିୟ ଦର୍ଶକ ବନ୍ଧୁ, ସେ ଆଜ୍ଞା ମାନେ, ବଡ଼ ବଡ଼ ପୁରଖା ନେତା ମାନେ ଏଥିର ତଦନ୍ତ ଭାରଟା ନେଇକରି ଲୋକଲୋଚନକେ ସତ୍ୟତାଟା ସାମନାକେ ଅନାଯାଉ। ଆର୍ ଯେନ୍ ବିଜେଡିର, ବିଜୁ ଜନତା ଦଳର କିଛି କୁଚକ୍ରୀ ଗୋଷ୍ଠୀ, ଆମର ଅଞ୍ଚଳର କିଛି କୁଚକ୍ରୀ ଗୋଷ୍ଠୀ ଯାଇକରି ଏମଏଲଏ କେ ଯେନ୍ ଆମର ବିରୋଧରେ ବିଭିନ୍ନ ପ୍ରକାରର କାନେ ତାକର ଯେନ୍ କଥା କହିକରି, କୁମନ୍ତ୍ରଣା ଦେଇକରି କାନେ ଭରବାର କେ ଚେଷ୍ଟା କରୁଛନ୍, ସେଥୁ ଟିକେ ନିବୃତ୍ତ ରହବାର କେ ମୁଇଁ ସେମାନଙ୍କୁ ବିନୀତ ଅନୁରୋଧ କରମି। କାଁ କରି ମାନେ ମୁଇଁ ବହୁତ ଦିନ, 4 ବର୍ଷର ତଲୁ ମଲିଙ୍ଗଳା ଗୁଟେ ଲାଶ କଫନ ବାନ୍ଧି କରି ବୁଲୁଛେ, କେନ ଯଦି ଅଟକେଇ କରି ପିଟବାର ଅଛେ, ସିଧା ସେଣ୍ଟରରେ ଗୁଲି ମାରୁନ୍, ହାତେ ଗୁଡ଼େ ଗୁଲି ନାଇଁ ମାରବେ। ଯେତକି ଦିନ ତକ ସତ୍ୟତା ଉପରେ ମୁଇଁ ଚଲୁଛେ, ନ୍ୟାୟ ଉପରେ ଚଲୁଛେ, ଧର୍ମ ଉପରେ ଚଲୁଛେ, ମୋର ସାଙ୍ଗେ ପବ୍ଲିକର ଆଶୀର୍ବାଦ ଅଛେ, ଭଗବାନଙ୍କର ଆଶୀର୍ବାଦ ଅଛେ। जाको रखे सैयां, मार सके ना कोई। ବାକି ଆରେ ପଟ୍ଟା ଯେନ୍ ମାନେ ଏଇଠୁ କୁଚକ୍ରୀ ଗୋଷ୍ଠୀ ଅଛନ୍, ସେମାନେ ଇ ଦେଶ ପୂରଣତା ଫିଲଅପ କରବେ ଯେ ବାରୁଦ ଗଦାରେ ମୁଇଁ କହେମି କମ ସେ କମ ଦିଆସିଲି ଖାଡ଼ି ମରା ନାଇଁ ଯାଉ। କାଁ କରି ମାନେ ବିରାଟ ବିସ୍ଫୋରଣ ହେବା। ଆର୍ ଯେନ୍ ମାନେ ଭଦ୍ରମୁଖା ପିନ୍ଧା ଲୋକମାନେ ସମାଜରେ ବଡ଼ ବଡ଼ ରାଜନୀତିଆ ଆମେ ବୋଲିକରି କହୁଛନ୍, ତାହାକୁ ସମାଜର ସାମନାରେ ଲୋକଲୋଚନରେ ବେନକାବ କରାଯିବା, ତାକର ସତ୍ୟତା ଉଜାଗର କରାଯିବା। ସତ୍ ଘଟଣାଟା ପବ୍ଲିକ ସାମନାରେ ରହେବା। ଇ କଥା ମୁଇଁ ନାଇଁ କହେବାର୍, ଇଟା ପେପର ମାନକେ ବାହାରି ସାରିଛେ। ନିଜେ ଯୋଗାଣ ମନ୍ତ୍ରୀ ଅର୍ଡର କରିଛନ୍, ମୁଇଁ ସାମନାରେ ଆପଣଙ୍କୁ ପେପର କଟିଂ ଦେଖେଇ ସାରିଛେ। ତଦନ୍ତ ନିର୍ଦ୍ଦେଶ ଦେଇଛନ୍। ଆଉର ଗୁଟେ ଆଜ୍ଞା ଜଣେ ପେପରରେ ବାହାର କରିଛନ୍, ଲୋହରା ଚଟିର ଗେଟ୍ ଚୋରି ଘଟଣା, ସହେଲା ଲୋହରା ଚଟିର। ଇଟା ମୁଇଁ ନାଇଁ କହେବାର୍, ପ୍ରମାଣ ସହିତ ଆପଣମାନଙ୍କର ସାମନାରେ ରହୁଛେ। ମିଲ୍ ବାଲେ ଯେନ୍ ପଇସା ଦେଇଛନ୍, ଯେନ୍ ମାନେ ବି ଉଖରେଇଛନ୍ ଆର୍ ଯାହାକେ ଦେଇଛନ୍, କାହାର ସ୍ୱାର୍ଥ ଲାଗି ଦିଆ ହେଇଛେ, ସିଧାସଳଖ ଚାଷୀର ପକେଟ କେ ହାତ ମରା ହେଇଛେ। ଇମାନେ ଯେନ୍ କଟନୀ ଛଟନୀ କେନ୍ ଆଡୁ କରି କରି ଲକ୍ଷ ଲକ୍ଷ ଟଙ୍କା ମେକଅପ୍ କରବେ, ଯଦି ପାର୍ଟି ପ୍ରୋଗ୍ରାମ କେ ପଇସା ଦେବେ। ଇଥିରଟା ସମସ୍ତଙ୍କର ଯେନ୍ ବିଶ୍ୱାସ ଭାଜନ ହେଇକରି ଆମର ଯୁବ ବିଧାୟକ ଯେନ୍ ଅଛନ୍, ହାତ ଯୋଡ଼ି କରି ନିବେଦନ କରୁଛେ ଇରାଶିଷ ଆଚାର୍ଯ୍ୟ ଆଜ୍ଞାଙ୍କୁ, ସେ ବି ଇଥିର ତଦନ୍ତ କେ ଟିକେ ଆଗକେ ବଢ଼ଉନ୍, ସତ୍ୟତା କାଣା ଲୋକଲୋଚନ କେ ଆସୁ। ଯେନ୍ ମାନେ ଇ ପ୍ରକାର ଧର୍ତ୍ତବ୍ୟ ଅପରାଧ କରିଛନ୍, ସେ ଅପରାଧୀ ମାନଙ୍କୁ ସମାଜର ସାମନା କେ ଅଣାଯାଉ। ଯେନ୍ କୁଚକ୍ରୀ ଗୋଷ୍ଠୀ ମାନେ ଅଛନ୍, ଆପଣ ମାନେ ଯେନ୍ ଭିଡିଓ ଦେଖୁଥିବେ, ସମାଜର ସାମନାରେ ବେନକାବ କରବାର ଅଛେ। ଆର୍ ମହେଶ ପଣ୍ଡାର ସାଙ୍ଗେ ଲାଗବାର ଆଗରୁ 100 ଥର ଚିନ୍ତା କରବ ଯେ ନିଜେ ଖଜୁର ଗଛ ହେଇକରି ଦୁସରା ଲୋକକୁ ଖଜୁର ଗଛ ବଲବାରଟା ଟିକେ ନାଇଁ ଫବବାର। ଯେନ୍ ଲୋକ କାଚର ମହଲ ବନାସି, ଦୁସରା ଲୋକର ଘରକେ ପଥର ଫିକବାରଟା ସମ୍ପୂର୍ଣ୍ଣ ଭୁଲ ହେବା। ଏଥୁ ଟିକେ ନିବୃତ୍ତ ରହୁନ୍। ଯେନ୍ ମାନେ କି ତଥାକଥିତ ନିଜେ ନିଜକେ ଏମଏଲଏ ବୋଲିକରି ଭାବୁଛନ୍, 25 ବର୍ଷର ତଲର ନେତା ବୋଲିକରି ଭାବୁଛନ୍, ତାକର ନିଜର ନିଜର ମତରେ ନିଜର ଔକାତ ଟିକେ ତୌଲି କରି ଔକାତ ଭିତରେ ରହିକରି ଆଗକେ ଯୋଗାଯୋଗ ଟେ ରଖୁନ୍। ଆର୍ ବାରୁଦ ଗଦା ତୁ ଖାଡ଼ି ମାରବାର ତୁ ଟିକେ ନିବୃତ୍ତ ରହବେ। ଆର୍ ସତ୍ୟାସତ୍ୟ ଲୋକଲୋଚନକେ ଆସୁ। ଇଟା ଭାରତୀୟ ଜନତା ପାର୍ଟିର ଶାସକ ଦଲର ପ୍ରତ୍ୟେକ ଲୋକକୁ, ମୋହନ ମାଝୀ ଆଜ୍ଞାକୁ ବି ମୁଇଁ ଭିଡିଓ ଜରିଆରେ ଅନୁରୋଧ କରମି, ଯେନ୍ ମାନେ ବି ନେତା ଗୁତା ଦେଖୁଛନ୍, ବଡ଼ ବଡ଼ଖା ଲୋକ ଶାସନ ପ୍ରଶାସନର ଦେଖୁଛନ୍, ସତ୍ୟତାଟା ତଦନ୍ତ କରି କରି ଲୋକଲୋଚନକେ ଅନାଯାଉ। ଯେନ୍ ମାନେ କି ଭଦ୍ର ମୁଖାଧାରୀ, ଯେନ୍ ମାନେ ନକାବ ପିନ୍ଧିଛନ୍, ଆଗକେ ଆମେ ଭଦ୍ର ଲୋକ ହଉ ବୋଲଛନ୍, ବଡ଼ ବଡ଼ ଗାଡ଼ି ମଟର ବସୁଛନ୍, ସେ ତାକର ଚେହେରାଟା ସାମନାକେ ଆସୁ, ଯେନ୍ ଧର୍ତବ୍ୟ ଅପରାଧ ମାନେ କରିଛନ୍। ନା ତ ସତ୍ କହେଲେ ଛାତି ଫାଟିର ଏଇ ପ୍ରୟାସଟା ଚାଲିଥିବା। ଜବ ଦିନ ତକ ଦୋଷୀକେ ସମାଜର ସାମନାରେ ଅନା ନାଇଁ ଯିବା, ହେତକି ଦିନ ତକ ଆମର ଲଢ଼େଇ ଜାରି ରହେବା। ଆର୍ ଆପଣ ମାନଙ୍କର ହାତେ ଗୁଡ଼େ ସହଯୋଗ, ମୁଇଁ ହାତ ଯୋଡ଼ି କରି ଆପଣ ମାନକୁ ଭିକ୍ଷା ପ୍ରାର୍ଥନା କରୁଛେ, ସମସ୍ତଙ୍କର ସହଯୋଗରେ ସତ୍ୟତାଟା ସାମନାକେ ଆସୁ। ଜୟ ଶ୍ରୀ ରାମ।